ହାଏ ଗାଇସ୍, ଗୁଡ୍ ମର୍ଣ୍ଣିଂ। ଦେଖୁନ୍ ତ, ଆଜି ଆମେ କାଣା କାଣା ସବୁ ରନ୍ଧା ବଢ଼ା କର୍ମା ଯେ। ଇଟା କାଟିଛେଁ ମୂଲା ଶାଗ୍। ଚାଲୁନ୍, ମୂଲା ଶାଗ୍‌କେ ଆଗ ରାନ୍ଧିଦେମା। ଏଥି ଦେଇ ଦେଇଛେଁ ଟମାଟର, ମିର୍ଚା, ଲେସୁନ୍, ଶୁଖା ମିର୍ଚା ସବୁ ଦେଇକରି ଏଟାକେ ପରଜିଦେମା। ତାପରେ ରାନ୍ଧମା ଭେଣ୍ଡି ଝୋଲ୍, ଦେଶୀ ଷ୍ଟାଇଲ୍। ଦେଶୀ ଷ୍ଟାଇଲ୍‌ରେ ରାନ୍ଧମା ଭେଣ୍ଡି, କଡି ଦେଇକିନା ଭେଣ୍ଡି ଝୋଲ୍, ସିଲ୍‌ଥି ବାଟଲି। ଆଉ ତାପରେ ଦେଶୀ ଷ୍ଟାଇଲ୍ ଥି ନା ବେଲେ ବହୁତ ବଢ଼ିଆ ଲାଗ୍‌ବା। ହେଥିର୍ ଲାଗି ମୁଇଁ ସିଲ୍‌ଥି ବାଟିକରି ମସଲା କରସି। ଆଉ ଦେଖୁନ୍, ଏଟା କଡି ଟିକେ ଦେଇଦେଲି, ଭେଣ୍ଡି ଟିକେ ଭାଜିଦେଲି। ତାପରେ ଦୁଇଟା ଲାଇଟ୍ ବ୍ରାଉନ୍ କଲର୍ ହେଇଗଲାନ। ତାପରେ ଟମାଟରକେ ଦେଇଦେମା, ନୁନ୍ ହଲ୍‌ଦି ଟିକେ ଦେଇଦେମା। ତାପରେ ସେଟାକେ ଇଏ କର୍ମା, ଘାଣ୍ଟି ଘୁଣ୍ଟା ଦେମା। ତାପରେ ସୁର୍ଷୋ ଯେନ୍ ବାଟିଥିଲି ବେସୁଆରକେ ଦେଇଦେମା। ତାରପରେ ସେଟା ଟିକେ ଫୁଟିଗଲେ ସେଥି ଟିକେ ଖଟା ଦେମା। ଏଛେନ୍ ତ ପାତରଘଣ୍ଟା ବହୁତ ଦାମ୍ ହେଇଛେ, ଆପଣମାନେ ସମସ୍ତେ ଜାନିଛନ୍। ବେଲେ ଏଛେନ୍ ସେଥି ଦେମା ଟିକେ ତେତେଲ୍, ଆମେ ତେତେଲ୍ ଟିକେ ଦେଇ ଦେଇଥିଲି। ତାପରେ ଦେଖୁନ୍, ଆଗକେ ଏଇଟା କରିଥିଲି banana chips, finger chips banana. ଭଲ୍ ଲାଗଲେ ଭିଡିଓଟା ଲାଇକ୍, ସେୟାର, ସବସ୍କ୍ରାଇବ୍, କମେଣ୍ଟ କରବେ। Thank you.